ନମସ୍କାର, ଜୁହାର, ମୁଇଁ ନିରଞ୍ଜନ ଓ ଆପଣମାନଙ୍କୁ ସ୍ୱାଗତ କରୁଛେଁ ଟେକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲର ଆଉ ଗୋଟେ ୟୁଟ୍ୟୁବ୍ ଭିଡ଼ିଓକେ। ତ ଆମେ ଏଇ ଭିଡ଼ିଓରେ ଜାନମା ଯେ ପିଏମ୍ କିଷାନ, ପ୍ରଧାନମନ୍ତ୍ରୀ କିଷାନ ଯୋଜନାର ଯେନ୍ 10 ନମ୍ବର କିସ୍ତିଟା ଅଛେ, ଯେନ୍ 10 ନମ୍ବର କିସ୍ତିର 2000 ଟଙ୍କା ଅଛେ, ସେଟା କେଭେ ପଡ଼ବା ଚାଷୀମାନଙ୍କର ଆକାଉଣ୍ଟରେ। ତ ଯେନ୍ମାନେ KYC କରିଛନ୍, ସେମାନଙ୍କର ଖାତାରେ ପଡ଼ବା କି ସମଗ୍ରର ଖାତାରେ ପଡ଼ବା, ସେ ବାବଦରେ ମୁଇଁ ଆପଣମାନଙ୍କୁ ଅପଡେଟ୍ ଦେମି ଏଇ ଭିଡ଼ିଓରେ। ତ ଭିଡ଼ିଓଟାକେ ଲାଷ୍ଟ ତକ୍ ଦେଖୁନ୍ ଆଉ ଚ୍ୟାନେଲଟାକେ ସବସ୍କ୍ରାଇବ୍ କରୁନ୍। ତ ଆପଣମାନେ ଜାନିଥିବେ ଯେ ଚାଷୀମାନେ ଏତେ ଦିନ ତକ୍ ନଅଟା କିସ୍ତି ପାଇଛନ୍। ଯେନ୍ ନଅଟା କିସ୍ତି ପାଇଛନ୍, ସେଥିର ନଅଟା କିସ୍ତି ମାନେ ଟୋଟାଲ 18,000 ଟଙ୍କା ପାଇଛନ୍ ପିଏମ୍ କିଷାନ ଯୋଜନା ଅନ୍ତର୍ଗତ। ତ ତାର ସାଙ୍ଗେ ଆପଣମାନେ ଜାନିଥିବେ 10 ନମ୍ବର କିସ୍ତି, 10 ନମ୍ବର କିସ୍ତି ପାଇଲା ପରେ ଆପଣ 20,000 ଟଙ୍କା ସରକାରଙ୍କର ତରଫରୁ ପାଇବେ। ତ ଯେନ୍ଟା କି ଆପଣ ଚାଷୀ ହିସାବେ ଆପଣ ପାଉଛନ୍। ଯଦି ସେନୁ ବି କୁହାହେଇଛେ ଯେ ଯଦି ଆପଣ e-KYC ନାଇଁ କରବାର୍ ତାହେଲେ ତ e-KYC କରି ପକଉନ୍, ଯାହାର ଦ୍ୱାରା କି ଆପଣଙ୍କର ଯେନ୍ ଇନଫରମେସନଟା ଅଛି, ଯେନ୍ ଆକାଉଣ୍ଟଟା ପିଏମ୍ କିଷାନରେ ଅଛି, ସେଟା ଅପଡେଟେଡ୍ ହେଇଯିବା ଆଉ ଆପଣ ପିଏମ୍ କିଷାନର ପଇସାଟା ବି ମାନେ ରେଗୁଲାରଲି ପାଇବେ। ତ ଇହାଦେ କିଛି ପ୍ରୋବ୍ଲେମ୍ ଦେଖଉଛେ, ଯେନ୍ଟା କି e-KYC କଲା ପରେ ଯେନ୍ଟା କି OTP ଲେଟ୍ରେ ଆସୁଛେ, OTP ସେଇଟା ଦେଲେ ବି ଇନଭ୍ୟାଲିଡ୍ OTP ବୋଲୁଛେ, ଏନ୍ତା ଏନ୍ତା ପ୍ରୋବ୍ଲେମ୍ ଦେଖଉଛେ, ଯେନ୍ଟା କି କିଛି ଦିନ ଭିତରେ ରିଜଲ୍ଭ ହେଇଯିବା ବୋଲି ମୋର ଆଶା ଅଛି, ଯେହେତୁ ଏଇଟା ନ୍ୟାସନାଲ୍ ବା ସେଣ୍ଟ୍ରାଲ ଗଭର୍ନମେଣ୍ଟର ଏ। ତ ଚାଲୁନ୍ ଜାନମା ଭିଡ଼ିଓରେ। ତ ସୂଚନା ମୁତାବକ ଯେନ୍ଟା କି ଦେଖିପାରୁଥିବେ, release of 10 installment under PM Kisan and release of equity grant to FPO on 1st January 2022। ତ ନୂଆ ବଛର ଦିନ ଆପଣମାନଙ୍କର ପିଏମ୍ କିଷାନର ଯେନ୍ଟା କି 12:30 PM କେ, ମାନେ ବେଲା ଆଡ଼କେ ଆପଣଙ୍କର ପଇସା ମାନେ ଆପଣଙ୍କର ଖାତା ମାନକୁ ପଡ଼ିଯିବା, ଯେନ୍ଟା କି ଆପଣଙ୍କର 2022ର 1 ଜାନୁଆରୀରେ ପଡ଼ିଯିବା। ତ ନୂଆ ବଛର ଦିନ ହିଁ ଆପଣଙ୍କର ପଇସାଟା ପଡ଼ୁଛେ। ତ ଆପଣମାନେ ଜାନିଥିବେ ଯେ କେନ୍ତି କରି ଚେକ୍ କରବେ, ଯେନ୍ ମୁଇଁ ଭିଡ଼ିଓରେ ବତେଇଛେଁ, ଆଉ ଥରେ ବି ବତେଇଦେମି ଯେ କେନ୍ତି କରି ଆପଣଙ୍କର ପେମେଣ୍ଟ ଷ୍ଟାଟସଟା ଚେକ୍ କରବେ। ତାର ସାଙ୍ଗେ ଆପଣମାନେ ଜାନିଥିବେ ଇନୁ e-KYC option ଦଉଛେ, ଯେନ୍ଟା କି ଇହାଦେ କିଛି ପ୍ରୋବ୍ଲେମ୍ ଲାଗି ଆମେ e-KYCଟା କରି ନାଇଁ ପାରବାର୍। ତ ଆପଣ ଯଦି ନିଜର ମାନେ ପେମେଣ୍ଟ ଷ୍ଟାଟସଟା ଜାନବାର୍ ଲାଗି ଚାହୁଁଛନ୍, ତ ବେନିଫିସିଆରୀ ଷ୍ଟାଟସ୍ ଅପସନ୍ରେ କ୍ଲିକ୍ କରବେ। ବେନିଫିସିଆରୀ ଷ୍ଟାଟସ୍ ଅପସନ୍ରେ କ୍ଲିକ୍ କଲା ପରେ ଦେଖୁନ୍, ମୁଇଁ କ୍ଲିକ୍ କରିଦଉଛେଁ, ଆପଣଙ୍କୁ ଇଟା ଆଉ ଗୁଟେ ପେଜ୍କେ ରିଡାଇରେକ୍ଟ କରବା, ଯେନ୍ ଆପଣଙ୍କୁ ଆଧାର ନମ୍ବର ଦେବାର ଅଛି। ଯେନ୍ଟା କି ମୁଇଁ ଆଧାର ନମ୍ବର ଇନୁ ଭରି ଦେଉଛେଁ। ଦେଖୁନ୍, ଆଧାର ନମ୍ବର ଭରି ଦେଲା ପରେ ଗେଟ୍ ଡାଟା ଅପସନ୍ରେ କ୍ଲିକ୍ କର୍ମା। ଗେଟ୍ ଡାଟା ଅପସନ୍ରେ କ୍ଲିକ୍ କଲା ପରେ ଦେଖୁନ୍, ଇ ମାନେ ନଅଟା କିସ୍ତି ପେଇଛନ୍, ଯେନ୍ଟା କି 10 ନମ୍ବର କିସ୍ତି ପଡ଼ବାର୍କେ ଯାଉଛେ। ତ ଇନଷ୍ଟଲମେଣ୍ଟ ଡନ୍ ଡନ୍ ଲିଖିଛେ। ଦେଖୁନ୍, ସବୁ ଇନଷ୍ଟଲମେଣ୍ଟ ଡନ୍ ହେଇଛେ, ଯେନ୍ଟା କି ଇନଷ୍ଟଲମେଣ୍ଟ ମାନେ ସବୁ ପଡ଼ିଛେ। ତ ଏନ୍ତେ କରି ଆପଣମାନେ ଚେକ୍ କରିପାରବେ ନିଜର ପେମେଣ୍ଟ ଷ୍ଟାଟସ୍। ତ ଆପଣମାନେ ଯଦି e-KYC ନାଇଁ କରି ତ ବେଫିକର ରହୁନ୍, e-KYCର ପ୍ରୋବ୍ଲେମ୍ ରିଜଲ୍ଭ ହେଲା ପରେ ଆପଣ e-KYC କରିପାରବେ, ଆଉ ଯେନ୍ଟା କି ଆପଣଙ୍କର ଆକାଉଣ୍ଟକେ ଅପଡେଟ୍ କରିପାରବେ। ତ ରହୁଛେ। ତ ଭିଡ଼ିଓଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରୁନ୍। ଚ୍ୟାନେଲକେ ନୂଆ ଆସିଛନ୍ ତ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଭିଡ଼ିଓ ଉପରେ ନିଜର ଭଲ୍ ଭଲ୍ କମେଣ୍ଟ ଦଉନ୍। ତ ରହୁଛେ, ଫିର୍ କିଛି ନୂଆ ଭିଡ଼ିଓ ନେଇକରି ଆସମି ଆପଣମାନଙ୍କର ଚ୍ୟାନେଲ ଟେକ୍ ସମ୍ବଲପୁରୀରେ।